ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ ଝୁମୁ ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆର୍ ଦେଖୁନ୍, ଏଇଟା ଆଜି କଢ଼େଇରେ ପରଜି ଦେଲା ଦାଏଲ୍। ଆର୍ ଏଇଟା ଟିଫିନ ବନେଇଥିଲା ସୁଜି। ହେଇଗଲାନ। ଏ ଭିତରେ ବସିଛେ ଆର୍ କାଟୁଛେ ଦେଖୁନ୍। ପୁରା ଏଇ ବାଟେ ବି ରାସ୍ତା ନି, ସେ ବାଟେ ବି ରାସ୍ତା ନି। ଏଇଟା ପରେ ବନାବା ଚିଲି ଆର୍ ପନିର। କାଣା ନି? କୋବି, କୋବି। ଚିଲି କୋବି ପରେ, ମୁଇଁ ଚିଲି ପନିର ବୁଝୁଥିନି। ଆର୍ ଇନେ ଏକା ବଏସି, ତାର୍ ଗୁଟେ ହେରା ଅଛେ। ଆର୍ ମୁଇଁ ଯେ ଆଗକେ ବଏସି ଯେ କିନି, ସେ ତାକେ ଆଗକେ ବସବୁ ରେ ବେଲେ ନି ବଲବା। ଇଆଡ଼େ ବି ରାସ୍ତା ନି କି ସିଆଡ଼େ ବି ରାସ୍ତା ନି, ଆପଣମାନେ ତ ଦେଖି ପାରୁଥିବେ, ଦେଖୁନ୍। ହାଏ ଇତି। ଆର୍ ଏଟା ଏତକର୍ ଯେତ୍କି ଆମ୍ ବିକି ଆନଲେ କି ନି, ମୋର୍ ବାପା ଆର୍ ଛାଡ଼ନ୍ ନିନ। ସବୁ ମିଠାଟା ମିଠାଟା ବଲବେ ଆର୍ ଘିନି ଘିନି ଆନଥିବେ, କେଜେ 2 କେଜି ଲେଖା। ଏଟା ଦେଖୁନ୍, ଏଟା କେଜେ ପରେ ଚାରଟା ଆମ୍, କେଡ଼େ କେଡ଼େ ଆମ୍ ଚାରଟା। ବିଶ୍ୱାସ ବି ନି କରନ୍ କି ନି, ଏତ୍କି ଆମ୍ ଘିନସନ୍ ବେଲେ। ଦେଖୁନ୍, ଏଟା ଘିନିଛନ୍, ଆର୍ ଏଟା ଲେତି ଘିନିଛନ୍ ଯେ କେନ୍ତାଟା ସେ ଲେତି। ସେ ଜଣେ ଯେନ୍ ଯେ ବିକି ଆନିଥିଲେ ପରେ ସେ ବୋଇଲେ କି ବହୁତ ମିଠା ଆମ୍ ବଏଲା ବେଲକେ ସେ ରଖି ପକେଇଛନ୍। ଏଟା ଦେଖୁନ୍, କେଭରୁ ଘିନିଥିଲେ ଯେ ପାଚି ଗଲାନ। କଞ୍ଚାଟା ବି ଟିକେ ଟିକେ ଖାଏବେ ଆର୍ ପାଚଲାଟା ବି ଟିକେ ଟିକେ ସେ ଖାଏବେ। ଯେଡ଼େ ବଡ଼ ଜିନିଷ୍ ଘିନି ବିକି ଆନଲେ ବି କିନି, ନି ଘିନନ୍ ଯାହା କଲେ ବି। ଆର୍ ଆମ୍ ବାଲା ଯଦି ପଲେଇ ଆଏଲା, ତାରପରେ ସେ ଦୌଡ଼ିସନ୍ ନ ଆମ୍ ଘିନି। କ୍ଷତି ହେଇଯାଉଛେ, ସେଥିର୍ କଥା ପଡ଼ିଛେ। ଦେଖୁନ୍, ଏଟା ଗୁଟେ କି ଦୁଇଟା ଖାଏବେ ଏଥିର୍ ଭିତରୁ, ତାହାରୁ ଗଲା। ଏଥିର୍ ଭିତରୁ ଏଟା ଫାଲେ ମାଗି, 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 ବାକି ବହୁତ ଟାଣଟା, ଏଟା ପାଚଲାଟା ନି ସେ ଟାଇଟଟା। ଆର୍ ଇଏ ଏକା ଆନି ଦେଇଥିଲେ ବେଲେ ସେଦିନ ଆମ୍ ଆଚାର ଯେନ୍ ବନେଇଥିଲି, ବହୁତ ଗୁଦାଲିଆ ଆମ୍ ଏଟା। ଏଇଟା କାଟିଦେଲାନ କୋବିକେ। ଆର୍ ଯେତେ ଭଲ୍ କୋବି ହେଲେ ଏଭା କେନ ଭଲ୍ ଲାଗୁଛେ। ଏଇଥି ମୁଇଁ କାଟିଦେମି ରେ ପଲେ ଆରେ। କାଁ ଏତେ ଗୁଲଗୁଲା ହେବ? ଯେତେ ସୁନ୍ଦର ତରକାରୀ ରାନ୍ଧିଲେ ବି ସିଜନଟା ସିଜନରେ ଏକା ନୁ। ସିମଲା ମିର୍ଚା କାଟି ଦେଇଛେ, ଆର୍ ଏଇଟା ପିଆଜ କାଟିଛେ, ଆର୍ ତାହାକେ କିନି କଲି କଲି କରି ଇଟେଇ ଦେଇଛେ, ସିଆଡ଼େ ଲେସୁନ୍ ଟିକେ ଦେଇ ଦେଇଛେ, ଆର୍ ଏଥିରେ କଞ୍ଚା ମିର୍ଚା ବି ଦୁଇଟା ଦେବାର କଥା ଯେ, ନି କାଟି, ବୁଇ ଖାଇ ନି ପାରେ ବୋଲିକି ନି ଦେବା। ଧୁଆ ଦେଇକିରି ତାହାକେ ଛାନି ଦେଇକି ରଖିଦେଲା, ଆର୍ ତାରପରେ କିନି ଶୁଖିଗଲା କି ଆରାରୁଟ୍ ପାଉଡର ଟିକେ ଦେଇଦେବା ଏଥିରେ। ବେଲେ ସେ ମିର୍ଚା ଉଇଲ୍ କାଟଲା ଆଗରୁ ତାହାକେ ଛାନି ଦେଇକି ରଖିଦେଇଥିଲା ନ। ଆରାରୁଟ୍ ପାଉଡର ଦେଇଦେଲି, ଟିକେ ଯେତେ ନୁନ୍ ଲାଗବାର କଥା ହେତ୍କି ନୁନ୍ ଦେଇଦେମି ମୁଇଁ। ହଲ୍ଦି ଟିକେ ଦେଇଦେମି। କାଶ୍ମୀରୀ ଲାଲ ପାଉଡର ଟିକେ ଦେଇଦେମି, ତ ଲାଲ ଟିକେ ଦିଶବା ବୋଲିକରି। ଏଟାକେ ଭଲ ଭାବେ ଟିକେ ମିଶେଇ ଦେମି ଆର୍ ଛାନି ଦେମି ଟିକେ। ତେଲ୍ ଇଆଡ଼େ ଏଇଟା ଗରମ ହେଇଗଲାନ, ଇହାଦେ କୋବିକେ ଦେଇଦେମି। ଏଇଟା ଦେଖୁନ୍, ଭଲ ଭାବେ ହେଇଗଲାନ, ସିଝି ଆଇଲାନ ବୋଇଲେ ସେଟାକେ କାଢିଦେବା। କେନ୍ତି ରଖିବୁ? ଏଇ ଥାଳିରେ ଏକା ରଖିଦେଇଥିବି ନା। ହଁ। ଲେସୁନ୍ ଥିରେ ମିଶିଯିବା। ଏଇଟା ସାଇଡ୍ କରିଦେମି, ରଖ। ତାରପରେ ଆର୍ ଦୁରା ପକେଇଦେମା। ନାଇଁ ଯା। ଗୋଟେ ପ୍ରକାର ଭଲ୍ ଲାଗୁଥିବା, ବହୁତ ଲୋକ୍ ହଉଥିବେ କିନି ରେ, ଯେନ୍ତା କଲେ ବି, ହେଁ? ଏଥର ଯାଇକି ଯେନ୍ ଯିବୁ, କମ୍ ଲୋକ୍ ବାଘ ଯାଉଥିବେ, ଇନୁ ସେନୁ ହଉଥିବେ, ବୋଇଲେ ହେନ୍ତା ବି ବୋଇଲେ, ଜାରି ଛାଡ଼ା ସେ ଗଧା ପରେ। ହଁ, ଯେ ତୀର୍ଥ ଜାଗାରେ ଗାଧବା, ଗାଧବା। ଯେ ତୀର୍ଥ ଜାଗାରେ କେନ୍ଟା, ଗଙ୍ଗା ଗଲେ କେନ୍ଟା ତୀର୍ଥ ଜାଗାରେ ଗାଧବୁ? ଆର୍ ବାକି ଜାଗା ମାନକୁ ତ ଲଜରେ ଗାଧବୁ। ଲଜରେ। ନୂଆ ଚୁଡ଼ି ଅଛି ଯେ ବେଟା, ବାପା ଆନି ଦେଇଛନ୍ ଯେ। ବାପା ଏନ୍ତା ବୋଲେ। ହଁ। ବହୁତ ମଜା ଲାଗୁଥିବା ବି ଗୁଟେ ପ୍ରକାର। ଆର୍ ଟ୍ରେନରେ ଗଲେ ହେତ୍କି ଭଲ୍ ନି ଲାଗୁଥିବା, ବସ୍ରେ ଗଲେ କେତେ ମଜା ଯେ। ବାକି ଅଣ୍ଟା ମୁଠ୍ ଛାପା ଡାଙ୍ଗ। 8 ଦିନ ତ ଉଠି ହେବାଟା ମହା ମୁସ୍କିଲ ଲାଗୁଛି। ତୁ କହନି ଫୋନ୍ କରିଦେଇକିନା କହିଦେମି, ହେଲା? ଆନିଦେମି। ତୋର୍ ବାପା ଇହାଦେ ଦୁକାନ ନି ବନ୍ଦ କରନ୍ତେ ରେ ମା, ଦୁକାନ ଭିଡ଼ ଅଛେ। ଆଇଲା ବେଲେ ତ କଥା ଆନିଦେବା, ଫୋନ୍ କରିଦେବା ବାପ ମା। ଦେ। କୋବି ହେଇଗଲାନ, ବେଲେ ଇଆଡ଼େ ତେଲ୍ ଟିକେ ଫିର୍ ଅଲଗା କଢ଼େଇ ଗୁଟେ କଲି ଆଉ ତେଲ୍ ଟିକେ ଦେଇଦେଲି। ସେଥି ଲେସୁନ୍ ଦି ଚାର୍ ପାକୁଡ଼ା ଦେଇଦେମା। ସୁର୍ଷୋ ଟିକେ ଦେଇଦେମା। ଅଏଲ୍ ଦେଇଦେମା ତାରପରେ। ତାରପରେ ଏଥିରେ କ୍ୟାପ୍ସିକମ୍ ଦେଇଦେମି। ନୁନ୍ ଦେଇଦେମା ତାରପରେ। କୋବିରେ ନୁନ୍ ଦେଇଛେଁ, ଆର୍ ସୋୟା ସସ୍ ଦେମି ବେଲେ ସେଥି ବି ନୁନ୍ ଟିକେ ଥିସି କି ନି ବେଲେ, ସେ ହିସାବେ ମୁଇଁ ନୁନ୍ ଏଥି ଦେମି। ବେଶୀ ନୁନ୍ ଦେଇଦେଲେ ନୁନିଆ ହେଇଯିବା ନା କେତେ, ବେଲେ ଦେଖିକରି ନୁନ୍ ଦେମି ମୁଇଁ। ଆଉ ଇଟାକେ ଟିକେ ଢାପି ଦେମି, ଭଲ୍ ଭାବେ କ୍ୟାପ୍ସିକମ୍ ଆର୍ ଅଏଲ୍ ଟିକେ ସିଝିଯିବା। ଦେଖୁନ୍, ଅଏଲ୍ ଆର୍ କ୍ୟାପ୍ସିକମ୍ ଭଲ୍ ଭାବେ ସିଝିଗଲା। ଏଥି ତାରପରେ କୋବିକେ ଦେଇଦେମା। ଭଲ୍ ଭାବେ ଟିକେ ଏଟାକେ ମିଶେଇଦେମା। ଏଥି ଟମାଟୋ ସସ୍, ଚିଲି ସସ୍ ଆରୁ ସୋୟା ସସ୍, ଗୁଟେ ତିନ୍ହି ସସ୍‌କେ ଏଟା ମିଶେଇ ଦେଇଛେଁ। ଗୁଟେ ଗିନାରେ କାଢି ଦେଇଛେଁ। ତାରପରେ ଏଥି ଦେଇଦେମା ସେ ସସ୍‌କେ। ଭଲ୍ ଭାବେ ଟିକେ ଏଟାକେ ମିଶେଇ ଦେମା। ମିର୍ଚା ଗୁଣ୍ଡ ଟିକେ ତାର ଉପରେ ଦେଇଦେମା। ଏଟାକେ ଭଲ୍ ଭାବେ ଟିକେ ମିଶେଇ ଦେମା। ଏଟାକେ 2 ମିନିଟ୍ ଲାଗି ଢାପି ଦେମା, ଟିକେ ଭଲସେ ସିଝି ଯାଉ। ହେଇଗଲା ଚିଲି କୋବି। କେତେ ଟେଷ୍ଟି ଦିଶୁଛେ, ଦେଖ। ମାଛ ହେଲା କଟା, ବେସର ହେଲା ବଟା। ବେସରକେ ବାଟି ବୁଟା ଦେଇଛେ ଆର୍ ହେଟା ରଖିଦେଇଛେ। ଆର୍ ସେଥି ନୁନ୍, ହଲ୍ଦି, ନୁନ୍ ନି ଦେଇ, ହଲ୍ଦି, ମିର୍ଚା ସବୁ ଦେଇଦେଇଛେ। ଦେଖୁନ୍, ପାତଲଘଣ୍ଟା କାଟିକି ରଖିଦେଇଛେ। ଆର୍ ମୁଇଁ ଟିକେ ଭଲ୍ ଭାବେ ଭିଡିଓ ବନେଇ ନି ପାରେ କିନି, ଆମେ ଆଇଁଷ ଲଟକା ମାରୁଛୁଁ ବେଲେ ଉଠ୍ ବସ୍, ଉଠ୍ ବସ୍ ନି ହନ ବେଲେ, ଆର୍ ଯେତେ ପାରୁଛେ ଧରିକରି ପଲେଇ ଆଇଛେ। ଆର୍ ଇ ମାଛ୍ ରେ କିନି ବହୁତ ହେଲୁ ମାଛ୍ ଆନିଥିଲା ନ। ଆଜି ବେବିର୍ ବାର୍ଥଡେ ଅଛେ କିନି, ବେବି ବୋଇଲେ ମୁଇଁ, ମୋର୍ ବାର୍ଥଡେ ଅଛେ ଯେ ଆଜି ସ୍ପେଶାଲ ମୁଇଁ ବେସାର୍ ଆର୍ ମାଛ୍ ବହୁତ ଭଲ୍ ପାଏସିଁ, ସେଥିର୍ଲାଗି ରାନ୍ଧି ଦେଇଛେ ଇଟା ମାଛ ଆରୁ ବେସର। Thank you, thank you ରେ ଇତି, thank you. Welcome. ଖରା ବାଜୁଛେ ରେ ଇତି, ଆର୍ ଟିକେ ପଛେ ହେଇଥିଲା। ହେଁ? ଫାଟି ଯିବା ସିଲିଣ୍ଡର ବେଲେ। କାଲି କେତେ ବର୍ଷା ହଉଥିଲା, ଖରା ବର୍ଷା, ଆରୁ ଆଜି ଫେର୍ ଇଟା କେତେ ଖରା ବାହାରକେ ପୁରା ବାଟକେ ପଲେଇ ଆଇଲାନ। ଆର୍ ବାଜିଗଲାନ 12:30 କିନି, ବୋଇଲେ ସିଆଡ଼େ ରନ୍ଧା ବଢ଼ା କରି କରି ଇଟା ଫେର୍ ମାଛ ରାନ୍ଧଲା ବେଲକେ ଟିକେ ଡେରି ହେଇଗଲା। କେତେ ଖରା ଆଇଲାନ, ପଛେ ଘୁଚ ବେଲେ ବି ନି ବୁଝେ। ଏଇଟା କିନି ସେ ମାଛ ଅଣ୍ଡାକେ ଏଇଟା ଛାନି ଦଉଛେ, ଆର୍ ତାରପରେ ଟିକେ ବେସାର ଟିକେ ଦେଇଦେମୁ। ଅଧା ବେସାର ଦେଇଦେମୁ ବୋଲଛେ, ଆର୍ ଅଧାକେ ରଖି ଦେଇଥିବା, ଯାର୍ ଯେନ୍ତା ଇଚ୍ଛା ସେ ଖାଏବା। ସେଟା ବାକି କିନି ବହୁତଟେ ବାହାରିଥିଲା, ଏଇଟା ଦେଖୁନ୍ ବି କେତେ ଅଛେ, ଆର୍ ଏତ୍କି ପକେଇ ସାରିଲାନ। ଦେଖୁନ୍, ତେଲ୍ ଯେନ୍ତା ଗରମ ହେଇଗଲା, ଦେଇଦେଲା ପାତଲଘଣ୍ଟାକେ। ଆର୍ ପାତଲଘଣ୍ଟା କିନି ହେଇ ସାରିଲା, ଟିକେ ହେଇ ହେଇ ଆଇଲା ବେଲେ ଯେ ବେସାର ଦେସୁଁ। ଆର୍ ଅଧା ଲୋକ୍ ଯେନ୍ ବେସାରକେ ଭାଜି ଦେସନ୍ କିନି, ଆମେ ନି ଭାଜୁଁ, ଭଲ୍ ନି ଲାଗେ ବୋଲିକରି। ଆର୍ ଯେନ୍ତା ହେଲେ ବି ଦେଖିବେ ଟିକେ ସେଟା ପିତକୁରାସି, ଆର୍ ଏନ୍ତା ରାନ୍ଧବେ ବେଲେ କିନି ଟିକେ ବି ପିତକୁରେନି ବେସାର। ଦେଖୁନ୍, ଏଟା ଭଲ୍ ଭାବେ ପାତଲଘଣ୍ଟା ହେଇଗଲା। ଓ, ଯଉଛେଁ ରହ। ନି ଜାନି, ଡବା ଭିତରେ ଭରା ହେଇଥିଲା। ନିର୍ମାଲ୍ୟ ଡବା ଭିତରେ ଭରା ହେଇଛେ ଗୁଟେ, ଦେଖ ତ, କାଚର ଡବାଟେ। ଦେଖୁନ୍, ପାତଲଘଣ୍ଟା ଭଲ ଭାବେ ହେଇଗଲା। ଏଛେନ୍ ଏଟା କିନି, ବେସାରରେ ଦେଇଛେ, ମିର୍ଚା, ହଲ୍ଦି ସବୁ ଦେଇ ଦେଇଛେ ଥରେକେ। ସେଟାକେ ରୁଚି ଦେମା। ଆର୍ ଖରା କେତେ ଜୋର ପଲେଇ ଆଇଲାନ, ତାର୍ ଭିତରକେ ଯିମୁ ବେଲେ ବି ନି ମାନବା। ହେ ଆଡ଼କେ ଟିକେ ପଛକେ ଟିକେ ଘୁଚ ବେଲେ ବି ନି ବୋଲଛେ। ଭିତର ବେଲେ ତ ଆମେ ରନ୍ଧା ଭିତରକେ ନି ନୁ। ଦେଇଦେଲି କିନି, ଆର୍ ତାଥି ଛାଡ଼ି ଦେମା, ଛାଡ଼ି ଦେବା ମାସେ ଯାକର ସବୁବେଲେ କିନି, ଅଧା ଖରାରେ ଫୁଟିଯିବା, ଅଧା ଗ୍ୟାସରେ ଫୁଟିଯିବା। ହ୍ୟାଲୋ ଫ୍ରେଣ୍ଡସ୍, ଆଜି ଠାନୁ, ଆଜି ମୋର୍ ଲାଷ୍ଟ ଭିଡିଓ, ଆର୍ ଆଜି ଠାନୁ ଭିଡିଓ ନି ଆସେନ। କେତେ ଦିନ ନି ଆସିଛି କହି ନି ପାରେ, ହେମାଡ଼ୁ 10 ଦିନ ବି ହେଇଯିବା, ହେମାଡ଼ୁ 15 ଦିନ ବି ହେଇଯିବା। ବାକି କିନି କହି ଟିକେ ନି ପାରେ। ମୁଇଁ ଯାଉଛେଁ ତୀର୍ଥ କରି, ଆମର୍ ପଡ଼ାରୁ ଯାଉଛନ୍ କିନି ବହୁତେ, ବେଲେ ସେମାନଙ୍କର ସାଙ୍ଗେ ମୁଇଁ ଇଟା ବାହାରି ପଡ଼ଲିନ ତୀର୍ଥ କରି ଯିବାର୍ ଲାଗି। ଆରୁ କିନି ଆଜି ସନ୍ଧ୍ୟାରେ ଯିମୁ ଆମେ 6 ବଜେ। ତ ଭିଡିଓ କରି ନି ପାରେ, ଯେତେ ପାରମି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚେଷ୍ଟା କରମି। ବସ୍ ତ ଯେତେ ପାରମି ସେତେ ଆପଣମାନଙ୍କର ସାଙ୍ଗେ ସେୟାର କରମି। କାଁ ବାକି ବସ୍ରେ ଯାଉଛୁଁ କିନି, ଟ୍ରେନ୍ ହେଲେ ଗୁଟେ ଅଲଗା କଥା, କି ଇନେ ରହିଯିବାଟା ହେବାଟା ଗୁଟେ ଅଲଗା କଥା, କେନ୍ ଆଶ୍ରମ ଉଶ୍ରମରେ କି କେନ୍ ଲଜ୍ରେ ରହିଗଲେ କିନି ଭିଡିଓ ଗୁଟା କରି ହେତା। ବାକି ଆମକୁ ବସ୍ରେ ପରେ ରହିଯିବାକେ ପଡ଼ବା। ଯେନେ ବି ରହେମୁ ଆମେ 2 ଘଣ୍ଟା ଲାଗି କି 3 ଘଣ୍ଟା ଲାଗି, ବେଶୀ ସେନେ ରଖେଇ ନି ଦିଅନ୍। ଏଇ ପ୍ରଶାନ୍ତିକା ଯାଇଥିନୁ ହେନ୍ତା ମାସେ ରହେବାର୍ ଲାଗି, ସେବା ହିସାବେ ସେଟା ଆମେ ଯାଇଥିନୁ, ବାକି 15 ଦିନ ଦିନ ପଲେଇ ଆଇଥିନୁ। ଏନ୍ତା ଲାଗଲା ଯେ। ଆର୍ ଛୁଆମାନେ ସେତେବେଲେ ଛୋଟ୍ ଛୋଟ୍ ଥିଲେ କିନି ବେଲେ ସେତେବେଲେ ଯା ଆସ୍ ଟିକେ କରି ନି ହଉଥିଲା ବେଶୀ। ଏବେ ଛୁଆମାନେ ଯେତେବେଲେ ବଡ଼୍ ବଡ଼୍ ହେଇଗଲେ, ସମସ୍ତେ ଯାକ ଲାଗିଛନ୍ ଜବ୍, ଜବ୍, ଏତେ ସୁବିଧାରେ ଯାଉଛନ୍ ବୋଲିକରି, ବେଲେ ମୁଇଁ ସେଥିର୍ ଲାଗି।